ହାତୀ ଆଉ ମୟୂର ବୋଧେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ଶୁକ୍ରବାର। ଶୁକ୍ରବାର ଆଉ ଆଜି ଟିକେ ମତେ ଭଲ୍ ଲାଗୁଛେ। ବେଲେ ଏଇଟା ମୁଇଁ ଉପରେ ଏଇଟା ଭିଡ଼ିଓ ବନଉଛେଁ। ପୂଜା କରି ଆସିଥିଲି, ବେଲେ ଫୋନ୍ ନେଇକରି ଆସିଥିଲି ଇନିକେ, ଇନେ ଏକା ଭିଡ଼ିଓ ଷ୍ଟାର୍ଟ କରସି ବୋଇଲି। ପଛଆଡ଼େ ପୂଜା ବାଜୁଥିବା ଆଉ ଆମର ଘର୍ ସାମ୍ନାରେ ବିହାଘର ଗୁଟେ ହଉଛେ। ଆଜି ବରଯାତ୍ରୀ ଅଛେ ବୋଧେ, ଆଉ 1 ତାରିଖ ଭୋଜି ଅଛେ। ଆଉ ମୋର୍ ଅବସ୍ଥା ଟିକେ ଦେଖୁନ୍, କେନ୍ତା ଦିଶଲି ନ ଯେ ମୁଇଁ। ବେଲେ ଦୁଇ ଛୁଆ ଶୁଇଛନ୍ ତାଲି। ଆଜି ଇଶାର ଏକ୍ଜାମ୍ ନିନ, ବେଲେ ସେ ଆଜି ସ୍କୁଲ୍ ନି ଯାଇ, କାଲି ଫେର୍ ଅଛେ, କାଲି ତାର୍ ଲାଷ୍ଟ ହିନ୍ଦୀ ଅଛେ। ବେଲେ ନିକେ ଇଟା ଉପରକେ ଆସିଥିଲି, ଇଟା ପୂଜା କରି ସାରିଲିନ, ତ ଇହାଦେ ଯେନ୍ ଝୁଟି ମାନେ ଯେନ୍ ଦେଇଥିଲି, ଆଉ ସେଟା ଟିକେ ଘର୍ ପୁଛବାର୍ ଅଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଇଟା ପୂଜା ପୂଜି କରି ସାରିଲିନ, ଆଉ କାଲିର ଝୁଟି ହେଟା ମେଟାମି, ବେଲେ ଆଜି ମତେ ନିକେ 10 ବାଜିଗଲାନ ହେଟା, ସବୁ କାମ୍ ଧାମ୍ ସାରୁନ୍ ସାରୁନ୍। ବେଲେ ଯାହା ଲାଗୁଥିଲା ଯେ ନିକେ ଗଲା ଗୁରୁବାରରୁ ଇ ଗୁରୁବାର ପୁରାପୁରି 8 ଦିନଟେ ନିକେ ଏନ୍ତା ହିସାବେ ମୋର୍ ମୁଡ୍ ଦୁଖେଇଛେ ଯେ ନିକେ ମୁଇଁ କାଣା କହେମି। ପୁରା ମୋର୍ ମାଇଗ୍ରେନ୍ ଥରେ ଯଦି ବାହାରସି କିନି, ପୁରାପୁରି ମୋର୍ ଜିନା ହାରାମ କରିଦେସି। ହେନ୍ତା ପୁରା ରିସା ହେଲା ଟାଇମ୍ରେ ନିକେ ପୁରାପୁରି ଛୁଆ ହେବାର୍ ତକ୍ ପୁରା ମୋର୍ ମୁଡ୍ ଦୁଖେଇଛେ। ମୁଇଁ ପୁରା ମୋର୍ ବାଲ୍ ଭିତରେ ବି ନିକେ ଅମୃତାଞ୍ଜନ ପୁରା ପେଚା ପେଚା ଲଗଉଥିଲି। ଆଉ କେତେଟା ଅମୃତାଞ୍ଜନ ସରିଛେ ଯେ ନିକେ ପୁରା ବଡ଼ ବଡ଼ ଡବା ମାନେ ଖାଲି ପୁରା ଏବେ ମତେ ସୋର୍ ପଡ଼ସି ସବୁ। ଆଉ ଏଇଟା ମାନେ ଝୁଟି ମାନେ ଦେଖୁନ୍, ସବୁ ନି ଲିଭାବାର୍ ତାଲି ହେଟା ବନ୍ଧେଇ ବୁନ୍ଧା ସାରଲି, ମାନେ ବନ୍ଧେଇ କରି ପୂଜା ପୂଜି କରିଥିଲି। ତାପରେ ଇହାଦେ ହେଟା ଘର୍ ପୁଛା ପୁଛି ସବୁ କରମି, ଆଉ ତାପରେ ଫେର୍ ତଲକେ ରନ୍ଧା ବଢ଼ା କରିଯିମା। ଆଉ ଆଜି ତ ହେଇଗଲାନ ଶୁକ୍ରବାର, ଆଉ ଆଜି କାଣା କାଣା ହେବା ଯେ କିଏ ଜାନେ। ଆଜି ତାଙ୍କୁ ମୁଇଁ ମାଛ ମାଂସ କିଛି ବି ଆଉ ନି କହିନ, ସୁର୍ ନି କଲି, ଆଉ ନି କହେଲେ ନିକେ ନି ଆନନ୍ ପୁରା। ଆର୍ କହେଲେ ହେଇକିରି ଆର୍ ଯେନ୍ ଦିନେ ଆନବେ କି ନି, ପୁରା ସବୁ ପ୍ରକାର ଧରିକିରି ଆସବେ। ବେଲେ ଆଜି ଖାଇବାକେ ବି ବିଲକୁଲ ମନ୍ ନି ଲାଗବାର୍। ଇ ଥଣ୍ଡାର୍ ଲାଗି ବୋଲଛନ୍, ଖାନା ପିନା କରବାର୍ ଲାଗି କିଛି ବି ଆର୍ ଭଲ୍ ନି ଲାଗବାର୍ ନ, ପୁରାପୁରି କିଛି ନି ରୁଚବାର୍। ଆଉ ଇଟା ସୁଖା ଝୁରି, ହେଣ୍ଡୁଆ, ପାତଲ୍ ଘଣ୍ଟା ଚୁଟଚୁଟା ଇଟା ଦେଖୁନ୍, ଇଟା ଥିଲା। ଆଉ ହେଟା କୁବି ଆଉ ପୁଟଲର ଚିପ୍ସ ବନେଇଛୁଁ, ଶାଗ୍ ଯେନ୍ତା କି ଆର୍ ଦେଖଲେ ଅସ୍କଟ୍ ଲାଗୁଛେ ଶାଗ୍ ପୁରା। ଆଉ ଇଟା ସବୁ କାମ୍ ଧାମ୍ ସାରିକରି ନିକେ ମୁଇଁ ମାର୍କେଟ ଟିକେ ଯିମି ବୋଲଛେଁ। ବେଲେ ମୁଇଁ ନିକେ ସେଦିନ ଯେନ୍ ଦିନ ବରଗଡ଼ରୁ ଆସ୍ଲା ଦିନୁ ନିକେ ଦୁଇଟା ହେଟା ମୁଇଁ ଶାଢ଼ୀ ଧରିକରି ଆସିଥିଲି, ସେ ଯେନ୍ ଧଲା ଆଉ ଲାଲ୍ ଶାଢ଼ୀ। ବେଲେ ସେଟା ନିକେ ଗୁଟେ ପିନ୍ଧଲି ଆଉ ଗୁଟେ ଭଲ୍ ନି ଲାଗଲା, ବେଲେ ସେଟା ଏକ୍ସଚେଞ୍ଜ କରିଯିମି ଆଉ ଦୁଇଟା ଶାଢ଼ୀ ଫେର୍ ଆନିକରି ଆଇମି। ଗୁଟେ ଶାଢ଼ୀ ହଲଦିଆ କଲର୍ ଆନମି ବୋଲିକରି ଭାବୁଛେଁ। ଆଉ ହେଟା ଦେଖୁନ୍, ବିରିୟାନୀ ସକାଲେ ହେଟା ନାନୀ ବନେଇଥିଲେ, ଆୟୁଷର ଆଜି ଲାଷ୍ଟ ଏକ୍ଜାମ୍ ଅଛେ, ସେ ବିରିୟାନୀ ଆଉ ରାଇତା ଖାଇକରି ଗଲେ ହେଟା। ଆଉ ବାକି ସବୁ ହେଟା ରନ୍ଧା ବଢ଼ା ସବୁ ସରଲା। ଆଉ ନିକେ ଏଇଟା କୁବି ଆଉ ପୁଟଲର ଚିପ୍ସ, ଯେନ୍ତା କି ଚିପ୍ସ ବି ଦେଖଲେ ଆଉ ଭଲ୍ ନି ଲାଗବାର୍ ନ, ଖାଇ ଖାଇ କରି ପୁରା ଅସ୍କଟ୍ ଲାଗିଯାଉଛେ। କିଛି ଚଟପଟା ନି ହେଲେ ଖଟା ଆଇଟମ୍ ଖାଇବାର୍ ଲାଗି ମନ୍ ଲାଗୁଛେ। ଏଇ, ବସ୍ ଥା ବେଟା ଚୁପଚାପ। କେନ୍‌କେ? ଆଉ ଶାଢ଼ୀ ଦୁକାନ ଥି ନିକେ ମୁଇଁ ଆର୍ ଭିଡ଼ିଓ ବନେଇ ନି ପାରଲିନ, ପାସରି ଦେଲି ବୋଲୁନ୍। ବେଲେ ଏଇଟା ଶାଢ଼ୀ ଦୁଇଟା ଧରିକିରି ଆସିଛେଁ, ଘରକେ ଗଲେ ଆପଣମାନଙ୍କୁ ଦେଖାମି କେନ୍ତା ଶାଢ଼ୀ ଆନିଛେଁ ଯେ। ଆର୍ ମାମୁଁର ନଟଙ୍କି ଏଇଟା ଚାଲିଛେ ନ, ଆର୍ ତାର୍ କଥାବାର୍ତ୍ତା ଆଉ ନି କହୁନ ପୁରାପୁରି। ଇନକେ ଯିମା, ସେନକେ ଯିମା, ମତେ ତୁତୁଲ ନି ଘିନିଦେଲ, କିଛି ନି ଘିନିଦେଲ, ଆନଲ ଆରୁ ବୋଲଛି। ବେଲେ ମୁଇଁ ବୋଇଲି ବାପା ଆନିଦେବେ ବୋଲିକି ତାହାକେ ହେଟା କହେଲି। ଆଉ ଏଟା ଯିମୁ ଘରକେ। आधा तेरा, आधा मेरा, ये मेरा। कर दो बेटा। तेरा, आधा मेरा, आधा तेरा, आधा मेरा, आधा मेरा। मेला। ये लो। ये लो, ये लो। बेबी को। ହେଟା ଅଲଗା ଗୋ ମା। ମାମୁ, ଦେଖିଆ। ଜୁସ୍। ଜୁସ୍। Oh my God. ଏ ବା, କେନ୍ତା ହେବା? ଆରେ, ଆରେ, ଭଲସେ ଦେଖ ଫେର୍। ଏ ବା, ଦେଖ ତ କେତେ। ଏ ବା। ଏଟା। ଏଟା କେନର୍ ଜୁସ୍ ହେ? ଏ ଖାଣ୍ଟି ଅରେଞ୍ଜ ଜୁସ୍ ହେ ଏଇଟା। ଏଟା କାଣା ତ, ଫ୍ରୁଟି ଭଳିଆ ଅରେଞ୍ଜ କଲର୍ ଆସବା କେଁ? ଦେଖ। ଆବେ ଏଇଟା ଏନ୍ତା କଲର୍ କେନ୍ତା ଆଉଛେ? ସବୁ ଏକା ମିକ୍ସ ହେଇଗଲା। ଧନି ସେ ଭଲ୍ ପଢୁଛୁ ତୁଇ? ହଁ, ମୁଇଁ ଖାଲି ମ୍ୟାଥ୍ ଟିକେ ନି ଆସେ ସେ ନା। ଆଚ୍ଛା। ଆର୍ କାଣା ଏଇଟା ଯେନ୍ ନିହିଲା ଜିନିଷ୍ ମାନେ ଯେନ୍ ମଗଉଛୁ? ନିହିଲା ଜିନିଷ୍ ନାଇଁ, ସେ ମୋର୍ ବହୁତ ହେୟାର ଫଲ୍ ହଉଛେ। କିଛି ଖାନା ପିନା ନି କରବା ଯେ ହେୟାର ଫଲ୍ ହଉଛେ। 100 ଟଙ୍କା ତ ପଡ଼ିଛେ। 100 ନି ସେ 140। ହଁ, 40। 100 ଆଉ 140 ଭିତରେ କେତେ ଫରକ୍ ଅଛି? କେନ୍ତା ଖୋଲସନ୍ ରେ? ଇଆଡ଼ୁ ଖୋଲ୍। ଇନୁ କାଟିଦେ କଇଁଚିରେ ନି ହେଲେ। ଇଟା ନିକେ ରୋଜମେରୀ ପତର ବୋଧେ। ସେଟା ମଗେଇଛେ ଆର୍ ତେଲ୍ ବନାବା ପରେ। ତେଲ୍ ନାଇଁ, ୱାଟର। ନୁ କେନ୍ତାଟା ରୋଜମେରୀ ଯେ ଦେଖା। ଏ ପାନମୋହରି ଭଳିଆ କେଁ? ଆବେ ଇଟା ଚାହା ପତି ଏନ୍ତା କେନ୍ତା ବାସ୍ନା ଦଉଛେ? ଛି। ବନାମା ଏଟା, ଛି ନାଇଁ, ହେୟାର ଫଲ୍ ନି ହୁଏ। ଖାଇ ଦେଖସି ଟିକେ ରହ, କେନ୍ତା ଲାଗୁଛେ ଯେ। ଏଟା 50 ଗ୍ରାମ ପଡ଼ିଛେ। ଦେଖ, ଏତାର ପଛଆଡ଼େ 450 ଲେଖିଛେ। ଏନ୍ତା ଲେଖସନ୍ ନ ସମସ୍ତେ। Sun dry rosemary leaves. Farmer of Uttarakhand. ଏଟା ବନ୍ଦ ନି ହୁଏ କେଁ? ଏଟା କେନ୍ତା ବନାସନ୍? ମୁଇଁ ଯେତେବେଲେ ବନାମି, ହେତେବେଲେ ରେସିପି ଦେଇଦେମି। ରେସିପି ଦେଇଦେବୁ ନି, ତୁଇ ଫେର୍ ୟୁଟ୍ୟୁବରୁ ଦେଖବୁ ଆର୍ ରେସିପି କେନ୍ତା, ତୋତେ ମୁଇଁ ଚିହ୍ନିଛେଁ ଭଲସେ। ପହଲା ତା ପାନିରେ ଫୁଟାସନ୍। ଆମର୍ ଘରର ଟିକେ ଅବସ୍ଥା, ଗେଷ୍ଟ ରୁମ୍, ଇ ରୁମ୍ ବହୁତ ଜଲ୍ଦ, ତୋର ତ ସବୁ ବହୁତ ଜଲ୍ଦ କାଣା? ଇଟା କେନ୍ତା ଅବସ୍ଥା ହେଇକି ପଡ଼ିଛେ, ଇହାଦେ ନିକେ ଆଜି ମତେ ପୁରା ବହୁତ ଭଲ୍ ଲାଗୁଛେ। ବେଲେ ଇହାଦେ ମୁଇଁ ସଫା ସୁତର କରବାରେ ଲାଗି ପଡ଼ିଛେଁ। ଗଡରେଜ୍ ବି ମୋର୍ ଯାଦୁ କା ପିଟାରାକେ ଖୋଲିଛେଁ ମୋର୍। ଦେଖୁନ୍, ମୋର୍ ଗଡରେଜ୍ ଟିକେ ଦେଖୁନ୍। ଗଡରେଜ୍ରେ ଯେନ୍ ଜିନିଷ୍ ଦରକାର୍ ନିନ, ଅଦରକାରୀ ଜିନିଷ୍ ମାନେ ଗଡରେଜ୍ ତେ ରଖ୍ସି। ବୋଇଲେ ଏଇଟା ସବୁ ମେଲା ପଡ଼ିଥିସି। ଏଥିରେ କିଛି ନିନ ଯେ, ଏ ସବୁ ଲକର୍ ଫକର୍। ଇଟା ଦେଖୁନ୍, ଆଗରୁ ନିକେ, ଇଟା ମୋର୍ ବିହା ବେଲର୍ ଆନଲାଟା ଗଡରେଜ୍ କେ ନି। ବିଚରା, ଇଟା କେନ୍ତା ଅବସ୍ଥାରେ ପଡ଼ିଛେ ତାର୍। ଇଟା ମୁଇଁ ବି ଷ୍ଟିକର ମଗାମି, ନାନୀ ଘରେ ଷ୍ଟିକର ଆନିଛନ୍। ନାଇଁ, ନାଇଁ ଭଲ୍ ଦିଶେ ବିଲକୁଲ ବି। ଷ୍ଟିକର ମଗାମି, ଷ୍ଟିକର ଛାପି ଦେମି। ଏସ୍ଥେଟିକ୍ ବାଲା ମଗାବ ୟା ତ ଟିକେ ଭିଣ୍ଟେଜ ଟାଇପର ମଗାବ, ହେନ୍ତା ବି ତ ବିଲକୁଲ। ଆଉ ଦଶହରା, ଆଉ ଏଇଟା ଆମର ଆଲବମ୍ ମାନେ ବିହାର। ଆଣ ଟିକେ ଖୋଲି। ନାଇଁ ଗୋ, ନି ପାରେ ମୁଇଁ ଇହାଦେ। ଏଇଟା ଗୁଟେ ହଲଦିଆ ଶାଢ଼ୀ ଅଛେ ଖାଲି। ହଁ, ଆଜି ମୁଇଁ ହଲଦିଆ ଶାଢ଼ୀ ଦୁଇଟା ଆନିଛେଁ, ତ ଦେଖାମି ଆପଣଙ୍କୁ। ଟିକେ ଅଟକୁନ୍, ମୁଇଁ ପହଲା କପଡ଼ା ଲତା ଟିକେ ଚଅଁତିକରି ମୋର୍ ଘର୍ ଟିକେ ଆଜି ସେଟ୍ ସାଟ୍ କରିଦେସି। ତୁଇ ଫ୍ରି ନି, ତୁଇ ଚଅଁତି ଲାଗ ମୋର୍ ସାଙ୍ଗେ। ହଁ, ତମେ ମୋର୍ ଏକ୍ଜାମ ଦେଇଯିବ କାଲିକା। ହେନ୍ତା କରିକି ବ୍ଲାକମେଲ୍ କରିଦଉଛୁ ସବୁଥି। ଆରେ ଭାଇ, କାଲି ମୋର୍ ଲାଷ୍ଟ ପ୍ରି ବୋର୍ଡ ଅଛି, ତାରପରେ ତମେ ଯାହା କହିବ ଘରେ କହିବ। ଇହାଦେ ଆମର 20 ତାରିଖ ଆନୁଆଲ ଫଙ୍କସନ୍ ଅଛି, ମୁଇଁ ମଧୁ ସାଙ୍ଗେ ଯିମି। ତମେ ତ ଆପଣମାନଙ୍କୁ ଯେନ୍ ମୁଇଁ କହିଥିଲି କିନି, ସେଟା ଯେନ୍ ଶାଢ଼ୀ ଦୁଇଟା ଆନିଛେଁ, ଆଉ ଏଇଟା ବନଭୁରିରୁ ଆନିଛେଁ, ବେଲେ ଚାଲୁନ୍ ଆପଣମାନଙ୍କୁ ଦେଖାମି। ଆଉ ହେଦିନେ ମୁଇଁ ହେଟା ଗୁରୁବାର ଲାଗି ସେ ଧଲା ଆଉ ଲାଲ୍ ଶାଢ଼ୀ ଦୁଇଟା ଆନିଥିଲି ଯେ ଗୁଟେ ହେଟା ପିନ୍ଧଲି, ଭଲ୍ ଏକା ନି ଦିଶୁଥି, ହେଟା ମଜବୁରୀରେ ଆନିଥିଲି, ହେଥିର୍ ଲାଗି ଫିରେଇ ଦେସି ବୋଇଲି, ଆଉ ହଲଦିଆଟା ଏଟା ଆନି ପକେଇଛେଁ। ଆଉ ହଲଦିଆଟା ଦୁଇଟା ଏକା। ଆଉ ଏଇଟା ଗୋଟେ ପହେଲା ଶାଢ଼ୀ ଦେଖୁନ୍। ଆଉ ଏଟା ଯେନ୍ଟା କି ସେ ହାଇକୋ ପ୍ରିଣ୍ଟ ବୋଲଛନ୍, କାଞ୍ଚି କଟନ୍ ବୋଲଛନ୍, କିଛି ବି କହିପାରନ୍। ତ ଏଇଟା ଇ ଶାଢ଼ୀ, ଏଇଟା ଗୋଟେ, ଏଇଟା ୟେଲୋ ରେଡ଼୍ରେ ଅଛେ। ଦୁଇ ପାଲି ଧଲାଟା ପିନ୍ଧମି ଆଉ ଦୁଇ ପାଲି ଲାଲ୍ ହଲଦିଆ ପିନ୍ଧମି। ଆଉ ଏତାର ପ୍ରାଇସ୍ ଦେଖୁନ୍, ଏତ୍କିରୁ ଗୋଟେ କଟିଛେ। ଆଉ ଏଟା ଭଲ୍ ଲାଗଲା ମତେ। ଏଟା ବକ୍ସ ବକ୍ସ ଡିଜାଇନ୍ ଅଛେ ଏଇଟା। ହାତୀ ମାନେ ଅଛେ, ହାତୀ, ମୟୂର, ଆଉ କାଣା ଅଛେ କେଜାନେ, ହାତୀ ଆଉ ମୟୂର ବୋଧେ। ଆଉ ଗୋଟେ ଚାଲନ୍ ଦେଖାମି। ଆଉ ଗୋଟେ ବି ହଲଦିଆଟା, ଏଇଟା ଆମର ଆଧାର କାର୍ଡ। ଆଧାର କାର୍ଡ କାଲି କାମଟେ ଥିଲା ଯେ ଆଧାର କାର୍ଡକେ ନେଇକି ଯାଇଥିଲି, ଭିତରେ ଭରି ଦେଇଛେ। ଏଟା ଯିମି ଆଜି ବ୍ଲାଉଜ୍ ଟିକେ ସିଲେଇ କରି ଆନମି। ଆଉ ଏଇଟା ଗୋଟେ ଶାଢ଼ୀ, ଏଇଟା ଗୋଟେ ଶାଢ଼ୀ, ଆଉ ଏଇଟା MB prints ଶାଢ଼ୀ ବି ଗୁଟେ ଆସିଛେ। ମୁଇଁ ଏଇଟା କରିଶ୍ମା କଟନ୍ ବୋଲି ବୋଲୁଥିଲି। ଆଉ ଏଇଟା 1050 ତାର ରେଟ୍ ଅଛେ ଦେଖୁନ୍। ଆଉ ଏଇଟା ତାର ବ୍ଲାଉଜ୍ ପିସ୍ ଅଛେ ଏଇଟା ଭିତରେ। ଆଉ ଏଇଟା କଟନ୍ ଏ, ଏଇଟା ବି କଟନ୍ ଏ। ବାକି ଏଇଟା ପିନ୍ଧଲେ ନି କେଁ, ଏଇଟା ପୁରା ଖଡ଼ମଡ଼ କରବା ଭଳିଆ ଲାଗୁଛେ। ଏଇଟା ତାର ବ୍ଲାଉଜ୍ ପିସ୍ ଭିତରୁ ବାହାର କରାମା। ଏମିତି ଅଛି। ରେଡ୍ କଲର୍ ବ୍ଲାଉଜ୍ ଦେବାର କଥା ଏତାର ସାଙ୍ଗେ, ନହେଲେ ବ୍ଲାଉଜ୍ ଏଟା ସିଲାବାକେ ଦେମି ଆଉ ପିନ୍ଧମି ଶାଢ଼ୀ। ଶାଢ଼ୀ ମାନେ ବୋଲସନ୍ ନି କେଁ, ପୁରୁନା ଶାଢ଼ୀ ମାନେ ଭଲ୍ ଲାଗ୍ସି ପିନ୍ଧବାର୍ ଲାଗି। ଯେତେ ବି ପୁରୁନା ହେଲେ ଭଲ୍ ଲାଗ୍ସି, ଆଉ ନୂଆଟା ମାନେ ନି କେଁ ନି ଭଲ୍ ଲାଗ୍ବାର୍। ବେଲେ ମୋର୍ ଇ ଶାଢ଼ୀ ଗୁଟେ ଦେଖୁନ୍, ଇ ଶାଢ଼ୀର ନି କେଁ ତାର୍ ଧଡ଼ି ମାନେ ମୁଡ଼ି ମୁଡ଼ି ହେଇକି କେନ୍ତା ଅବସ୍ଥା ହେଇଗଲାନ, ତଥାପି ମୁଇଁ ଇ ଶାଢ଼ୀକେ ନି ଛାଡ଼ି ପାରବାର୍। କାଏଁଥିର୍ ଲାଗି କହୁନ୍ ତ, ତାର୍ ବ୍ଲାଉଜ୍ ଠିକ୍ ଅଛି ତାଲି, ତାର୍ ଏଇଟା ମ୍ୟାଚିଂ ବ୍ଲାଉଜ୍ ଏକା ଥିଲା, ବ୍ଲାଉଜ୍ ପିସ୍ ବାଲା। ବାକି କଣା କୁଣି କେନି ଆଡ଼େ ନି ହେବାର୍, ବାକି ନି କେଁ ଦରଦରା ଦରଦରା ବେଲେ ନି କେଁ ପୁରା ପତଲା ହେଇଗଲାନ, ଦେଖୁଛନ୍ କି ନି ଏଇଟା। ତଥାପି ବି ମନ୍ ନି ଭରବାର୍ ଯେ ନି କେଁ ଇ ଶାଢ଼ୀକେ ମୁଇଁ ନି ଅଲଗାବାର୍ ତାଲି। ମୋର୍ ଏତେ ସଫ୍ଟ ଲାଗୁଛେ, ଏତେ ଭଲ୍ ଲାଗୁଛେ ଯେ ଏଇଟାକେ ମୁଇଁ ଏଇ ଲାଷ୍ଟ ପିନ୍ଧମି ନ ଏଇଟା। ଅଲଗା ଶାଢ଼ୀ ମାନେ ବାହାର କରାମି। ସେ ଭିଡ଼ିଓରେ ଇ ଶାଢ଼ୀକେ ତ ଆପଣମାନେ ଖାଲି ଦେଖୁଥିବେ ଏଇଟା। ଯେଭେ ଦେଖିଲେ ଇ ଶାଢ଼ୀ ଏକା ପିନ୍ଧସି। ତ ମୋର୍ ଦୁଇଟା ଶାଢ଼ୀ କେନ୍ତା ଲାଗଲା ଯେ କହେବେ। ହାଏ 10 ବଜେ ଆଡ଼େ, 10 ବଜେ ଆଡ଼େ ବୋଲଛେ, କାଲ୍‌କି 10 ବଜେ ଆଡ଼େ ଯିମି। ଆଉ ଏଇଟା ସବୁ ଶାଢ଼ୀ, ଏଇଟା ତାର୍ ମୁହଁ ମାନେ ସିଲେଇ କରାମି। ଆରୁ ଇତାର୍ ବ୍ଲାଉଜ୍ ପିସ୍‌କେ ଦେଇଦେମି।